ନାଇଁ। କାଁ ବୋଇଲୁ? ନା ଗୋ ବୁଇ। ତୋର ଛକେ ନାଇଁ ଖେଲନ୍ ରେ ଗଜା ବସେ ମୁଇଁ। ଆଗୋ ଘୁଇ। ସଞ୍ଜୀବ, ଇଟାକେ ବୁଇ ବଏଲେ ନି ଶୁନଲା, ଘୁଇ ବି ବଏଲେ ନି। ଇଟାକେ କେନ୍ ମାନ୍ୟ କଲେ ଇ ଶୁନବା ବୋଲୁଛେଁ? ଆଁ? ମୁଇଁ କମ୍ ପଢ଼ା ଯିବୁ। ଓ, କାଲିରଟା କହେମି, ହେଟା ଫେର୍ ମୋର ଅଧା ମନେ ଅଛି। Excuse me. No. Come here. Never. Come here. Nothing. କାଣା ପଲିଥିନ୍, ପଲିଥିନ୍ ବୋଲୁଛେ ବୋ? ଆଁ? ଜରି ବେଟବା, ଏନ୍ତା ଡାକଲେ ଇ ନି ଆସେ। ଇଟାକେ ମୋର୍ ହିସାବେ ଡାକବାକେ ପଡ଼ବା। ନା ଗୋ କୁକୁରା ପୁଇ। କାଁ ହେଲା ରେ? ଗଜବୋସ, ମୋର୍ କକ୍ଷା ଖାଲି ନାଲେ। କାଣା ଗୋ ହେଟା? କାଁ କରସ ହେତି? ଆଗୋ, ନିଶାନ ବାଲା ଦେଖୁଛ କେନ୍ତା କରୁଛନ୍ ଯେ ଇଟା? ନିଶାନ ବାଲା ଉଡ଼ଲାନ କେନ୍ ଆଡ଼େ? କାଁ ହେଲା ଯେ? ମୁଇଁ କାଁ ଜାନେ କାଁ ହେଲା ଯେ? ଆଗୋ, ଝାଞ୍ଜ ବାଲା। କିହେ ନାଇଁ ଶୁନନ୍, କିହେ ନାଇଁ ଶୁନନ୍। କାଁ ହେଲା ନାଇଁ ଶୁନବେ ତ? ଆଗୋ, ଚଷମା ବାଲା। ନା ଗୋ, କେଶ ବାଲା। ମାମୁଁ ଗୋ। ଓ! ହେଲା, ଗଲା, ଗଲା, ବୋଲେ ମତେ ପଚାରୁ ଡାକ ଶୁନା ଗୋ। ଆସିଥିଲୁ କାହିଁ? ମୁଇଁ ତ ବାବାକେ ଦର୍ଶନ କରବା ଲାଗି ଆଇଥିଲି ଗୋ। ଆର୍ ଯାଉଛୁ କାହିଁ? କେହି ନାଇଁ ତ ହେତି ଲାଗି ଗୋ ମାମୁଁ। ଯିବାଟା ଯିବୁ, ମନା ନାଇଁ। ହଁ। ହେଲେ ଗଲା ଗଲା ବେଲକେ ତୋର ନାଁ ଗାଁ ଟିକେ କହର୍ ଯିବୁ। ମା, ମୋର୍ ନାଁ ଗାଁ ଥି କାଁ ବସ୍ତ ଗୋ ପିଲା? ନାଇଁ, ସବୁ ରହେଲା। ମା, କାଣା ରହେଲା ଗୋ? ତୋର ନାଁ ଗାଁ ଟିକେ ଦରକାର। ତମେ କିଏ ଯେ? ମତେ ନାଇଁ ଚିହ୍ନି? ମୁଇଁ ଇନର ପୂଜାରୀ ଆଏ। କ ତମେ ସେ ପୂଜାରୀ? ନିଜେ। ହେନ୍ତା ହେଲେ ଶୁଣୁଥ ଗୋ ମାମୁଁ। କହିଦେ। ମାମୁଁ ଗୋ। ଆରେ ପହେଲା କରି ଆଜ୍ ମୁଇଁ ପିନ୍ଧିଛେଁ ଶାଢ଼ୀ। କ୍ୟା ବାତ୍, କ୍ୟା ବାତ୍! ହେଇଥିବା, ହେଇଥିବା, ଜଣା ପଡୁଛେ। ହୋ, କେଡ଼େ ସୁନ୍ଦର ସଜେଇ ହେଇ ଦେଖୁ ବୋଲି ଆଇଥିଲି ମୁଇଁ। ଆଚ୍ଛା। ଆର୍ କହ କେନ୍ଠାନେ ନଜର ଥିଲା ଗୋ ରହି। ମାମୁଁ ଗୋ, ଇ ପହେଲା କରି ଆଜ୍ ମୁଇଁ ପିନ୍ଧିଛେଁ ଶାଢ଼ୀ। ଆଚ୍ଛା। ସତେ ଗୋ ପିଲା, ହଁ। ପାତ୍ର ଘରେ ଘିନି ଦେଇଛନ୍ ଯେ, ଆଜ୍ ନୂଆ କରି ଶାଢ଼ୀ ପିନ୍ଧିଛେଁ ଗୋ ମାମୁଁ। ପାତ୍ରର ଦୁକାନକେ ଗଲେ ନେକଲେସ ଦେବେ, ନେକଲେସ। କାଁ ଦେବେ? ହଁ, ନେକଲେସ, ନେକଲେସ ବୋଲସନ୍ କାଁ ଯେ ହେଟା। ସତେ ଗୋ ମାମୁଁ। ହଁ। ଓ କେଡ଼େ ସୁନ୍ଦର ସଜେଇ ହେଇ, ଦେଖୁ ବୋଲି ଆଇଥିଲି ମୁଇଁ। କେଡ଼େ ସୁନ୍ଦର ସଜେଇ ହେଇ, ଦେଖୁ ବୋଲି ଆଇଥିଲି ମୁଇଁ। କହ କେନ୍ଠାନେ ନଜର ଥିଲା ଗୋ ରହି। ମାମୁଁ ଗୋ। ଭାଞ୍ଜି ଗୋ। ପହେଲା କରି ଆଜ୍ ମୁଇଁ ପିନ୍ଧିଛେଁ ଶାଢ଼ୀ। ପହେଲା କରି ଆଜ୍ ମୁଇଁ ପିନ୍ଧିଛେଁ ଶାଢ଼ୀ। ହେଲା ପହିରିଥି ମୋର୍ ହେଲାନ ଚିରି। ଶାଢ଼ୀ ଝପେଇ ହେଲା ପହିରିଥି ମୋର୍ ହେଲାନ ଚିରି। ମାମୁଁ ଗୋ। ଓ! ମୋର୍ ନାଁ ହେଲା ପିଙ୍କୁ କୁହର ଗୋ ମାମୁଁ। ହଁ। ତରଭାରେ ମୋର୍ ଘର୍। ପଞ୍ଚାୟତ ବ୍ରାହ୍ମଣପାଲି, ଜିଲ୍ଲା ବୌଦ୍ଧ ଗୋ ମାମୁଁ। ହଁ। ଆର୍ ଛେନା ଛକା ଦେଖି ଆଇବ ବୋଲେ ଗୋ ପିଲା। ସରମ ଫୁଲି ଦେମି ଖୁଆଇ ଯେ କେଭେ ନାଇଁ ପର ଭୁଲି ଗୋ। ନା ରେ ମା। ଆଏଁ? ଆଜିକାଲି ଆର୍ ଚାର୍ ଅଙ୍ଗଲିଆଟା ଚଲୁଛେ। ଖୋ, କେନ୍ଟା ସେ ଚଲୁଛେ? ଲମ୍ଟା। ମା ଗୋ, ଲମ୍ଟା ବୋଲେ କାଁ? ନେ ବୁଝଲୁ? ନାଇଁ ଗୋ ପିଲା। ଆରେ ଚାର୍ ଅଙ୍ଗଲିଆ ବୋଇଲେ ହେଲା ଭୋଟ ଫଟୁ। ହଁ, ହଁ। ଯେନ୍ ଦିନୁ ନରେନ୍ଦ୍ର ମୋଦି ସରକାର ହେଲା। ହେଲା ଗୋ। ହେତାକେ ନାଇଁ ବୋଲୁଛେ। ଖୋ, କେନ୍ଟାକେ ସେ ହଁ ବୋଲୁଛେ? ଲମ୍ଟାକେ। ଲମ୍ଟା ବୋଲେ କାଁ ଜି? ଆଧାର କାର୍ଡ। ହେତାକେ ହଁ ବୋଲୁଛେ। ହେଟା ଜଲଦି ଜଲଦି ଯଦି କେନ୍ଟା ଭୁଲ ଭାଲ ହେଇଛେ ବୋଲେ ସଂଶୋଧନ କର, ସୁଭଦ୍ରା ଯୋଜନା ପଡବା। ସତେ କେଁ? ହଁ। ମାମୁଁ ଗୋ, ହେଲେ ଇ ଗାଁର ସେ ପିଲାମାନେ ଗୋ ମାମୁଁ। ହଁ। ମୋର୍ ଲାଗି ମୋହରା ଖାଇମୁ ବୋଲଛନ୍। କିଏ, କିଏ? କେନ୍ ପିଲା ବୁଡ଼ି ଉଠକି ହେଇ ମରି ଯିମୁ ବୋଲଛନ୍। ଯିଏ ଖାଉଛେ ଖାଉ। କେନ୍ ପିଲା ହାତ କାଟି ଦେଉଛନ୍ ଗୋ ମାମୁଁ। ଇନେ ନି ହେଲେ ତାମିଲନାଡୁ ଆମର୍ ଲାଗି ପଡ଼ିଛେ ନା ବୋ। ତୋର୍ ଲାଗି କିଏ ମୋହରା ଖାଉଛେ ଯେ ଖାଉ ନା। ମାମୁଁ ଗୋ। ହଁ, ଆମର ଅଛନ୍ ନା। ସତେ କେଁ? ଓ! ମାମୁଁ ଗୋ। ହଁ, ହଁ। ଇ ମନ କାଗଜର ପର୍ଦା ଭିତରେ ରେ, ମୋର୍ ଦିଲ ଛାତି ତଲେ। ମୋର୍ ଦିଲ ଛାତି ତଲେ ରେ, ମନ କାଗଜର ପର୍ଦା ଭିତରେ। ଆଚ୍ଛା। ହେ ମୁଇଁ କାଁ ବୋଲି କହେମି କାହାକେ, ହେ ମୁଇଁ କାଁ ବୋଲି ଦେଖାମି କାହାକେ। ମାମୁଁ ଗୋ, ଲେଖିଛେଁ ମୁଇଁ ତୋର୍ ନାଁକେ। ଆହା, ହଁ, ହଁ, ହେଇଥିବା, ତାକର୍ ନାଁ। ହାୟ ମୋର୍ ଦିଲ ଭିତରେ। ଲେଖିଛେଁ ମୁଇଁ ତୋର୍ ନାଁକେ। ମୋର୍ କାଗଜର ପର୍ଦା ଭିତରେ ରେ, ମୋର୍ ଦିଲ ଛାତି ତଲେ। ମୋର୍ ଦିଲ ଛାତି ତଲେ ରେ, ମୋର୍ କାଗଜର ପର୍ଦା ଭିତରେ। ହେ ମୁଇଁ କାଁ ବୋଲି କହେମି କାହାକେ, ମୁଇଁ କାଁ ବୋଲି ଦେଖାମି କାହାକେ। ମାମୁଁ ଗୋ। ଭାଞ୍ଜି ଗୋ। ଲେଖିଛେଁ ମୁଇଁ ତୋର୍ ନାଁକେ। ହାୟ ମୋର୍ ଦିଲ ଭିତରେ। ଲେଖିଛେଁ ମୁଇଁ, ଲେଖିଛେଁ ମୁଇଁ ତୋର୍ ନାଁକେ। କିଏ ରେ? ଲହର ଲଗାଇ ନୃତ୍ୟ ଯୋଗାଇ ତୋର୍ ଠାନେ ନାଇଁ ମନ ରେ। ହଁ। ଲହର ଲଗାଇ ନୃତ୍ୟ ଯୋଗାଇ ତୋର୍ ଠାନେ ନାଇଁ ମନ ରେ। ମୋର୍ ଲେଖାନ୍ ଢୁଲିଆ ହେଲେ ଘିନି ନଦୀ ତୋର ପଣରେ ଖୁସା ଟିକଲି ବସା। ଖୁସା ଜାନି 6 ପଇସା, ଖୁସା ଜାନି ଅନେକ। ତତେ ନୁରୁ ଥିଲେ ଗୋ ନନୀ। ଏ ନନୀ। ନାରାୟଣପୁରର ଜନେ। କିଏ ଗୋ? ହଁ ଭାଇ ଗୋ। ଇ ପିଲା। ହେ। ଇ ପିଲା ହେନୁ ମୋର୍ ପଛେ ପଛେ ହଉଛନ୍ ଗୋ ମାମୁଁ। ପଛେ ପଛେ ତୁଇ ଯିବୁ। ହେ ଲଲତା ମିଲକେ ଡାରେ। ଗୋ ପିଲା। ହଁ, ହଁ, ହଁ। ହେନ୍ତା ହେଲେ କହିଦେମି, ଶୁନୁଥ ଗୋ ମାମୁଁ। କହିଦେ। ଆହି ତମକୁ ମୁଇଁ ମୋର୍ ତିଲୋତ୍ତମା ଚରିତ୍ର ବୁଝେଇରି କହିଦେମି ଗୋ ମାମୁଁ। କହିଦେ, କହିଦେ ପୁତା, କହିଦେ। ସତେ ଗୋ ପିଲା, ଇ ତମର୍ ସାନ୍ଟା ଘାଇଁ ଧରତ ବୋଲେ, ମୁଇଁ ଲାଗତା ଗୋ ମାମୁଁ। ମାମୁଁ ଗୋ, ଆଗୋ ମନେ ରଖୁଥା ଗୁଟାକେ ଗୁଟା, ମୋର୍ ନା ଖୋଲି କରି କହେମି। ହି ମାମୁଁ, ମନେ ରଖୁଥା ଗୁଟାକେ ଗୁଟା, ମୋର୍ ନା ଖୋଲି କରି କହେମି। ଆରେ ନାଇଁ କଲିବର, ନାଇଁ ହରବର ଗୋ, ଦମ୍ ଧରି କେତେ ରହେମି। ଆରେ ନାଇଁ କଲିବର, ନାଇଁ ହରବର ଗୋ, ଦମ୍ ଧରି କେତେ ରହେମି। ଦେଇଦେ। ମାମୁଁ ଗୋ। ଓ! ଆଗୋ ମନେ ରଖୁଥା ଗୁଟାକେ ଗୁଟା, ମୋର୍ ନା ଖୋଲି କରି କହେମି। ମନେ ରଖୁଥା ଗୁଟାକେ ଗୁଟା, ମୋର୍ ନା ଖୋଲି କରି କହେମି। ନାଇଁ କଲିବର, ନାଇଁ ହରବର ଗୋ, ଦମ୍ ଧରି କେତେ ରହେମି। ନାଇଁ କଲିବର, ନାଇଁ ହରବର ଗୋ, ଦମ୍ ଧରି କେତେ ରହେମି। ମାମୁଁ ଗୋ। ଆଗୋ ତିଲୋତ୍ତମା ନାମ ପରା, ଠିକରେ ସେ ବା ତ୍ରିପୁରା ମା, ଠିକରେ ସେ ବା ତ୍ରିପୁରା। ତିଲୋତ୍ତମା ନାମ ପରା, ଠିକରେ ସେ ବା ତ୍ରିପୁରା ମା, ଠିକରେ ସେ ବା ତ୍ରିପୁରା। ଲକ୍ଷରେ ସେବିଲି ମୁଇଁ ଲକ୍ଷ୍ମୀ। ଲକ୍ଷରେ ସେବିଲି ମୁଇଁ ଲକ୍ଷ୍ମୀ, ଲକ୍ଷ୍ମୀ, ଲକ୍ଷ୍ମୀ। ନାଇଁ କଲିବର, ନାଇଁ ହରବର, ଦମ୍ ଧରି କେତେ ରହେମି। ନାଇଁ କଲିବର, ନାଇଁ ହରବର, ଦମ୍ ଧରି କେତେ ରହେମି। ମାମୁଁ ଗୋ। ଓ! ତି ଗଲା। ହଁ। ଲ ବି ଗଲା ଗୋ ମାମୁଁ। ବେଶ, ବେଶ। ତାରପରେ କେନ୍ ଆଏବା ବୋଲୁଛେଁ? ଫେର୍ ତ ଆଏବା। ଫେର୍ ତ ଆଏବା ନାଇଁ କେଁ? ତି, ଲ, ତ। ତ ଗଲେ ଫେର୍ ମା ଆଏବା। ସତେ ଗୋ ମାମୁଁ। ହଁ। ଆଗୋ ତ ଅକ୍ଷରେ ତମସିତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ତ ଅକ୍ଷରେ ତମସିତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ସେବା କରେ ସୀତା ପାଶେ ନମି। ଆଚ୍ଛା। ସେବା କରେ ସୀତା ପାଶେ ନମି, ନମି, ନମି। ନାଇଁ କଲିବର, ନାଇଁ ହରବର ଗୋ, ଦମ୍ ଧରି କେତେ ରହେମି। ନାଇଁ କଲିବର, ନାଇଁ ହରବର ଗୋ, ଦମ୍ ଧରି କେତେ ରହେମି। ହେବା ଗୋ ପିଲା? ମା ହେବା। ମା ହେବା ନାଇଁ କେଁ? ଗୋ ମା ଅକ୍ଷରେ ମାନିନୀ ରାଧା ମା, ଭାଉଜରେ ହେଲେ ଲେଖା ଗୋ, ଭାଉଜରେ ହେଲେ ଲେଖା। ମା ଅକ୍ଷରେ ମାନିନୀ ରାଧା ମା, ଭାଉଜରେ ହେଲେ ଲେଖା ଗୋ, ଭାଉଜରେ ହେଲେ ଲେଖା। ଉଗ୍ରସେନ ଚାରି କ୍ଷର ମା, ତିଲୋତ୍ତମା ଚାରି କ୍ଷର ମା, ଉଗ୍ରସେନର ବିଚାର ଗୋ, ଉଗ୍ରସେନର ବିଚାର। ଧେଇ ଲେଖେ ଜଗନ୍ନାଥ ସ୍ୱାମୀ। ଧେଇ ଲେଖେ ଜଗନ୍ନାଥ ସ୍ୱାମୀ, ସ୍ୱାମୀ, ସ୍ୱାମୀ। ନାଇଁ କଲି ବଡ଼, ନାଇଁ ହରବର ଗୋ, ଦମ୍ ଧରି କେତେ ରହେମି। ଏ ମା, ନାଇଁ କଲି ବଡ଼, ନାଇଁ ହରବର ଗୋ, ଦମ୍ ଧରି କେତେ ରହେମି। ମାମୁ ଗୋ। ଓ! ମନା ହେଲା କି ଗୋ ପିଲା? ହେଲା, ହେଲା, ହେଲା। ଯେ ତମେ କେନ୍ତା ମତେ ନାଁ ଗାଁ ପଚରାଲେ କହିଦେଲି ଗୋ ମାମୁ। ହଁ, ହଁ, ହଁ। ହେଲେ ମୁଇଁ ହେଲା ଗୁଟେ କଥାଟେ ପଚରାମି ବୋଲୁଛି। ମତେ ଫେର୍ କାଣା ପଚରାବୁ? ଖ, ମୁଇଁ ଜାଣମି ପଚରେ। କାଁଟା ପଚରାବୁ ଯେ? ମାମୁ ଗୋ। ଓ! ମୋର୍ ବହୁକେ ଦେଖିଛ କାଁ ଗୋ ପିଲା? କାଁ ବୋଇଲୁ? ମୋର୍ ବହୁକେ ଦେଖିଛ କାଁ ଗୋ ମାମୁ? ତୋର ବହୁ ତ, ତୋର ବହୁ, ତୋର ବହୁର ନାଁ ଛାଡ଼େ ବୁତା। ସତେ ନାଇଁ ଦେଖି? ନାଇଁ ବୋଇଲି ଗୋ ମୋର୍ ମା। ଦେଖିଛ ବୋଇଲେ କହିଦିଅ ଗୋ ମାମୁ। ଆଜକା ତୁମକୁ ଗୁଟେ ଅକିଲିଆ ଜିନିଷଟେ ଦେମି ଗୋ। ଦେଖିଛ, ହଁ, କହିଦିଅ, ଅକିଲିଆଟା ଗୋଟେ ଦେବା। ଅଛେ ପରେ ସେଟା। ସତେ ଦେଖିଛ? କଣ ପିଲା ଦେଖିଥିଲେ ବି ଠକି ଦେସନ୍ ଗୋ ମାମୁ। ଓଏ ହୋଏ! ମାମୁ ଗୋ। ଓ! ଆର୍ ଧାଜୁରିଟା କଳି ଅଟା ପିଲା ଗୋ, ବହୁ ମୋର୍ କେନ୍ ଆଡ଼େ ଗଲା। ଆର୍ ଛିନା ଛିନା ବଣା ବଣା ଲାଗୁଛେ ମା, ଘରେ ନାଇଁ ଦେଇଥିଲା। ଆଚ୍ଛା। ଇ ଘରଟା ଏଡ୍ ବାଏଡ୍ ସବୁ ହେଇଛେ ମେଲା। ଆଚ୍ଛା। ଇ ଘରଟା ଏଡ୍ ବାଏଡ୍ ସବୁ ହେଇଛେ ମେଲା। ଏ ମା, ଟାଟ୍ ଦେଇକରି ଆଇଥିତୁ ବୋଇଲି ମୋର୍ ଭାଞ୍ଜି ଗୋ। ସତେ ଗୋ ମାମୁ। ଏ ମା, କେତେବେଲେ କେନ୍ କଥାରେ ମାନ୍ଧାତା ଭୁରି ପାନିରେ କଲସତା ବଲା। ସତେ କେଁ? ବାଇ ଚାନ୍ସ ଯଦି କୁକୁର ଯଦି ସମିଗଲା, ମାରା କରିଦେବା। ହେନ୍ତା କାଁ ଗୋ? ହଁ। ଇ ଘରଟା ଏଡ୍ ବାଏଡ୍ ସବୁ ହେଇଛେ ମେଲା। क्या बात! ଧାଜୁରିଟା, ଧାଜୁରିଟା କଳି ଅଟା ପିଲା ଗୋ, ବହୁ ମୋର୍ କେନ୍ ଆଡ଼େ ଗଲା। ଦେଖୁଛ ତମର ଭାଇ କେନ୍ତା ହଉଛନ୍ ଯେ। ମାମୁ ଗୋ। ଏ ମା, ଗୁଖରା ସାପକେ ମନ୍ତ୍ର ଦିଆ ହେଇଛେ। ହଁ। ମନ୍ତ୍ର ପଡ଼ିଛେ, ଟିକେ ଚୁପ୍ ପଡ଼ିକରି ଅଛେ, ନାହେଲେ ତିନ୍ ରାତି ନୁ ଘେ। ହେତିଲେ ତ ନାଇଁ ଲାଗବା ମାମୁ। ଧାଜୁରିଟା କଳି ଅଟା ମାମୁ ଗୋ, ମୋର୍ କେନ୍ ଆଡ଼େ ଗଲା। ଧାଜୁରିଟା କଳି ଅଟା ମାମୁ ଗୋ, ବହୁ ମୋର୍ କେନ୍ ଆଡ଼େ ଗଲା। ଛିନା ଛିନା ବଣା ବଣା ଲାଗୁଛେ, ଘରେ ନାଇଁ ଦେଇତାଲା। ଇ ଘରଟା ଏଡ୍ ବାଏଡ୍ ସବୁ ହେଇଛେ ମେଲା, ଇ ଘରଟା ଏଡ୍ ବାଏଡ୍ ସବୁ ହେଇଛେ ମେଲା। ମାମୁ ଗୋ, ଇ ଘରଟା ଏଡ୍ ବାଏଡ୍ ସବୁ ହେଇଛେ ମେଲା। ଆହା, ହେଇଥିବା, ହେଇଥିବା, ପଚାରଟା ବି। ସତେ ଗୋ ମାମୁ, ହଁ। ଧାଜୁରିଟା କଳି ଅଟା ପିଲା ଗୋ, ମୋର୍ କେନ୍ ଆଡ଼େ ଗଲା। ଧାଜୁରିଟା କଳି ଅଟା ମାମୁ ଗୋ, ବହୁ ମୋର୍ କେନ୍ ଆଡ଼େ ଗଲା। କିଏ ରେ? କହୁଛେଁ ତତେ। ହଁ। ରସାଲୁ ରସାଲୁ ବୋଲି ଶୁନ କହୁଛେଁ ତତେ। ସତେ କାଁ? ଇଆଡ଼େ ସିଆଡ଼େ ନାଇଁ ହନ ପାଣି ନନି ଗୋ, ହେ ଦେଖ ତ। ହେଇଛି ଗୋ। ହେ ଦେ ତୋର ପଛାଡ଼େ। ହେଇଛି ଗୋ। ହେ ଦେଖ ତ। ଏ! ଏ ଗୋ। ସଞ୍ଜୀବ ବାବୁ ମନା କରୁଛେ କେତେ। ଏ ରସ, ହଏ ଗୋ ରସ, ହଁ। ଆଗୋ ରସ, ନାଇଁ ଭୁଲା ଗୋ। ଖିଆଲେ କହଲେ, ହଁ। ମୁହଁ ଭୁଲାସ, ନାଇଁ ଭୁଲା ଗୋ। ବଲିଆ ମାଛର କାତି। ହଏ, ହଏ, ହଏ। ଖାବାତି ନା ଦେଇ ଯାଇଥା ରସବତୀ ଗୋ। ନାରାୟଣପୁରିଆ ଭାଙ୍ଗ ବିକୁ ମାନେ ସୋର କରୁଥିବେ ରାତି। ସତେ ଲାଜ ନାଇଁ କରସୁଁ। ଗୁଡ଼ାଖୁ କରବୁ କାଁ? ସତେ ଲାଜ ନାଇଁ। ଭାଙ୍ଗ ଗୁଡ଼ାଖୁ ସବୁ ବିକ୍ରି ହଉଛେ ଏଇନେ। କାଣା କେ ଚିନ୍ତା କରୁଛୁ? ମସଲା ବି ଅଛେ, ହେଥିର୍ ଲାଗି। ମଇଲା ରେ। ମାମୁ ଗୋ। ଓ! ଇ ସୁନ୍ଦରୀ ମୁହେଁ ପ୍ରେମ ଲଗେଇ, ବହୁ ମନ ମାରେ ଟହଲ, ବହୁ ମନ ମାରେ ଟହଲ। କଲା କୁଚି କୁଚି ବାଲେ ଗୋ, ଲଗେ ମଦଲ କଲର। ମୁସ୍କି ନାଇଁ କି ପତଲି ନାଇଁ, ଟିକେ ଚୁପୁ ଚୁପାଟା, ଟିକେ ଲୁଚୁ ଲୁଚାଟା। ଚୁମୁ ଚୁମୁ ଚାଲି ଯାଏସି, ଦାନ୍ତ ଫିକି ଫିକିବା। ଆରେ ଉପରେ ବଲେ ଦେଖିଛୁ କାଁ କହ ରେ ପିଲା, ଉପରେ ବଲେ ଦେଖିଛୁ କାଁ କହ ରେ ପିଲା। ମାମୁକୁ। ଓ! ଉପରେ ବଲେ ଦେଖିଛୁ କାଁ କହ ରେ ପିଲା। ଆଚ୍ଛା। ଧାଜଗୁରିଟା କନି ଅଟା ମାମୁ ଗୋ, ମୋର କେନ୍ ଆଡ଼େ ଗଲା। ଧାଜଗୁରିଟା କନି ଅଟା ପିଲା ଗୋ, ମୋର କେନ୍ ଆଡ଼େ ଗଲା। ଏ! କଦଲୀ ଗଛ ଶିର ପାଉଁଛ ଭାଦଲି ଖାଇଲା ରସ। ଏ! କଦଲୀ ଗଛ ଶିର ପାଉଁଛ ଭାଦଲି ଖାଇଲା ରସ। ହଏ, ହଏ, ହଏ। ରାଧାର କଥା କହେମି ନନି ହେ କନେ ଘା ବସ। ହଏ ଗୋ। ଛିରେ ଛିକା ଛିଡ଼େଇ ପକା। ହଁ। ପାଚଲା କଦଲୀ ଡୁଣରେ ପକା। ଦେଖା। କାହିଁକି ପକାତି ତୋତେ? ହଏ, ହଏ, ହଏ। ତୋରେ ତ ବାଡ଼ି ଦେଖିଲେ ଏ ନନି। ଓ। ନାରାୟଣପୁରିଆ। ହଁ, ହଁ। ଶେଷ ବାବୁ। ହଏ ଗୋ। ନାରାୟଣପୁରିଆ ଶେଷ ବାବୁ। କଥା ହେତା କଥା ହେତେ ଗୋ ମା ବୋଲୁଛେ। କାଁ ବୋଇଲି କା ହୋ ଆଜ୍ଞା, ଦେଖ, ମନ୍ ଟିକେ ଦବଡ଼ି ଆସିଛେ। ଆଁ? ହଁ। ହଁ, ହଁ, ଯଦୁ, ଯଦୁ। ମାମୁ ଗୋ, ତମେ ମୋର୍ ବାଗି ସତେ ନାଇଁ ଦେଖି କାଁ ଗୋ ପିଲା? ନାଇଁ ଗୋ ମା, ଆମର୍ ପାତ୍ରକେ ପଚରା, ମୁଇଁ ଦେଖିଥିମି ବୋଇଲେ ତୋର୍ ଆଖି ଫୁଟି ଯାଉ ମୁଇଁ ନେ। ସତେ ନାଇଁ ଦେଖି? ବିଦ୍ୟାଳୟ ନାଇଁ ଦେଖି। ହେଲେ ଇ ପିଲା କାଁ ବୋଲୁଥିଲେ ଜାନିଛ କାଁ ଗୋ ମାମୁ? କାଁ ବୋଲୁଛନ୍? ଆଁ? କାଁ ବୋଲୁଛନ୍? ଘରେ ସଫା ସଫା ଦେଲି ନ କହି। ସ୍ଥିର କରର ଲାଗି? ହଏ ଗୋ ମାମୁଁ। ବାଗୋ। ଆଗୋ ସୁରୁ, ଆଗୋ ତୋର ବିନା ରହି ନାଇଁ ପାରେ ମୁଇଁ। ଆହା। ଇ ତୋର ସାଙ୍ଗେ ନୂଆ ଘର ବସାମି, ବସାମି, ବସାମି। ଏ ମା, ହୁକ୍ ଧରା ହାତ ଦେଖିକରି, ହୁକ୍ ଧରା ହାତ। ସତେ କାଁ? ହଁ। ବିହା ହେମି ତ ହାତରେ ହେମି, ନାଇଁ ତ କୁଆଁରୀ ରହେମି। ଆଚ୍ଛା। ମାମୁଁ ଗୋ। ଓ! ଏ ପିଲା କାଁ ବୋଲୁଛନ୍ ଜାନିଛ? କାଁ ବୋଲୁଛନ୍? ବିହା ହେମି ତ ହାତରେ ହେମି, ନାଇଁ ତ କୁଆଁରୀ ରହେମି। ଘରେ ସଫା ସଫା ଦେଲି ନ କହି। ତୋର ବିନା ରହି ନାଇଁ ପାରେ ମୁଇଁ। ଘରେ ସଫା ସଫା ଦେଲି ନ କହି। ତୋର ବିନା ରହି ନାଇଁ ପାରେ ମୁଇଁ। ଇ ତୋର ସାଙ୍ଗେ ନୂଆ ଘର ବସାମି, ବସାମି, ବସାମି। ମାମୁଁ ଗୋ। ଓ! ବିହା ହେମି ତ ହାତରେ ହେମି, ନାଇଁ ତ କୁଆଁରୀ ରହେମି। ବିହା ହେମି ତ ହାତରେ ହେମି, ନାଇଁ ତ କୁଆଁରୀ ରହେମି। କିଏ ରେ? ଲାଲ ମିର୍ଚା, ଲାଲି ଘିଚା, ଲାଲ ମିର୍ଚା ରାଗ ରେ। ହଁ। ଲାଲ ମିର୍ଚା, ଲାଲି ଘିଚା, ଲାଲ ମିର୍ଚା ରାଗ ରେ। ସତେ କାଁ? ସୁନ୍ଦରୀ ବୋଲି ଦେଖେଇ ହଉଛୁ, ତୋର ମୁହେଁ କାଁ ଲାଜ ରେ? ହଏ ଗୋ। ଏ ନନି କନ? ସତେ। ହଏ ଗୋ ନନି କନ? ହଁ। ଝାଡ଼େ ଝାଡ଼େ ଶୁଖି ଯାଉଛୁ, କେନ୍ ପିଲା ନେ ମନ? ମାମୁଁ ଗୋ। ଓ! ବଡି ଦେଖ ହେଟା। ବାହୁଦୁରିଆ ପିଲା ଗୋ ମାମୁଁ। ପିଣ୍ଡକେ, ହେ ଗଣ୍ଡିକେ ଦେଖ ଆର୍ ହେଆଡ଼େ ମନ କରବୁ। ସତେ ଗୋ ପିଲା। ହଁ। ମାମୁଁ ଗୋ, ଇ ପିଲା କାଁ ବୋଲୁଛେ ଜାନିଛ? କାଁ ବୋଲୁଛେ? ତୋର ଲାଗି ଗୋ, ଦିଲକେ ମୋର ବିକି ଦେଇଛେ, ବିକି ଦେଇଛେ ଗୋ, ବିକି ଦେଇଛେ। କେନେ, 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 କାହାନେ? ଇ ପିଲା ହେନ୍ତା ବୋଲୁଛନ୍ ଗୋ ମାମୁଁ। ମୁଇଁ ଯେ ସିର୍ କର ନେ କା ବୋଲୁଥିନି। ତୋର ଲାଗି ଗୋ, ନୂଆ ନୂଆ, ନୂଆ ନୂଆ, ନୂଆ ନୂଆ ସପନ ଦେଖୁଛେଁ। ତୋର ଲାଗି ଗୋ, ଦିଲକେ ମୋର ବିକି ଦେଇଛେ, ବିକି ଦେଇଛେ ଗୋ, ବିକି ଦେଇଛେ। ତୋର ଲାଗି ଗୋ, ନୂଆ ନୂଆ, ନୂଆ ନୂଆ ସପନ ଦେଖୁଛେଁ। ନେଇ ଛାଡ଼ବାଟା ଛାଡ଼ତି ପୁତା। ହଁ? ମୋର୍ ଗାଡ଼ି ଟିକେ ଖରାପ ଅଛେ। କେବରୁ ଗୋ? ହେଲାନ। ହଏ, ଦିନ 8 ହେଲାନ ନା ହୋ। ଖୋ, ମତେ ନାଇଁ କହିଥିତ। କାଁ କରିଥିତୁ? ଦେଇଥିତି ଗୋ ମାମୁ। କାଣା ଦେଇଥିତୁ? ପଇସା ଦେଇଥିତି ଗୋ ମାମୁ। ନାଇଁ, ପମ୍ପ ପୁମ୍ପା ଦେଇଥିତୁ କାଁ, ଗାଡ଼ିରେ ବୋଲୁଥିଲି ନା ହୋ। ମାମୁ ଗୋ, ତାହେଲେ ତ ମୋର୍ ରିକ୍ସା ତେ ନେଇ ଚାଲ ନା ଯିବ ପିଲା। ରିକ୍ସାରେ ବୋଇଲେ ହେବା। ସତେ କାଁ? ହଏ। ଆରେ ହଏ ଗୋ, ହଏ ଗୋ, ହଏ ଗୋ, ମୋର୍ ରିକ୍ସା ବାଲା। ଦେଇ ଦେ। ଆରେ ହଏ ଗୋ, ହଏ ଗୋ, ହଏ ଗୋ, ମୋର୍ ରିକ୍ସା ବାଲା ପିଲା। क्या बात! ଆରେ ନୂଆ ନୂଆ ବସିଛେ ମୁଇଁ, ଧୀରେ ଧୀରେ ଚଲା। ବିଲକୁଲ। ଆରେ ନୂଆ ନୂଆ ବସିଛେ ମୁଇଁ, ଧୀରେ ଧୀରେ ଚଲା ଗୋ। ଆରେ! ହଏ ଗୋ, ହଏ ଗୋ, ହଏ ଗୋ, ମୋର୍ ରିକ୍ସା ବାଲା। ଏ ନନି ନେଇ ଡର, ଏ ନନି ନେଇ ଡର, ଏ ନନି ନେଇ ଡର। ଏ ନନି ନେଇ ଡର, ନେଇ ଡର, ନେଇ ଡର, ନେଇ ଡର ରେ ନବ ଛଏଲା। ଆରେ ଟାଟି ରଙ୍ଗା ରଙ୍ଗା ବି ନେଇ ହୁଏ ହଲା ଝୁଲା। ହେନ୍ତା ନବ ଗୋ ମାମୁ। ଆରେ ଟାଟି ରଙ୍ଗା ରଙ୍ଗା ବି ନେଇ ହୁଏ ହଲା ଝୁଲା ରେ। ଆରେ ମୁଇଁ ତ, ମୁଇଁ ତ, ମୁଇଁ ମଜନୁ ରିକ୍ସା ବାଲା। ଆରେ ହଏ ଗୋ, ହଏ ଗୋ, ହଏ ଗୋ, ମୋର୍ ରିକ୍ସା ବାଲା। ଏ ନନି, ମୁଇଁ ତ, ମୁଇଁ ତ, ମୁଇଁ ରସିଆ ଢୁଲିଆ ପିଲା। ସତେ। ହଏ ଗୋ, ହଏ ଗୋ, ହଏ ଗୋ, ମୋର୍ ରିକ୍ସା ବାଲା ପିଲା। ହଏ ଗୋ, ହଏ ଗୋ, ହଏ ଗୋ, ମୋର୍ ରିକ୍ସା ବାଲା ପିଲା। ନୂଆ ନୂଆ ବସିଛେ ମୁଇଁ, ଧୀରେ ଧୀରେ ଚଲା। ନୂଆ ନୂଆ ବସିଛେ ମୁଇଁ, ଧୀରେ ଧୀରେ ଚଲା ଗୋ। ହଏ ଗୋ, ହଏ ଗୋ, ହଏ ଗୋ, ମୋର୍ ରିକ୍ସା ବାଲା। ହଏ ଗୋ, ହଏ ଗୋ, ହଏ ଗୋ, ମୋର୍ ରିକ୍ସା ବାଲା। ନେଇ ଛାଡ଼ ଗୋ, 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 ମୋର୍ ରସିଆ ପିଲା। ବସିଥିଲି। ଗଲା ଥର ଯେନ୍ ବସିଥିଲି, ସେ ପିଲା କାହିଁ ଗଲା ଗୋ? ହଏ ଗୋ, ହଏ ଗୋ, ହଏ ଗୋ, ମୋର୍ ରିକ୍ସା ବାଲା। ହଏ ଗୋ, ହଏ ଗୋ, ହଏ ଗୋ, ମୋର୍ ରିକ୍ସା ବାଲା। ମାମୁ ଗୋ। ଓ! ଯିମି ନ ଗୋ ପିଲା। ଯା, ଯା। ମୋର୍ ବୋହୂ ଆଇଲେ କହେବ ଯେ, ତୁମର ସୁରୁ ନାନୀ ଖୋଜୁଥିଲେ ବୋଲବ ଗୋ। କାଁ ବୋଲମି? ତୁମର ସୁରୁ ନାନୀ ଖୋଜୁଥିଲେ ବୋଲବ। ହଁ, କହିଦେମି ଯା। କାଁ ବୋଲବ କହ ତ? ତମର ସୁରୁ ନନୀ ଖୁଜଉଥିଲା ବୋଲମି। ତତେ ଲାଜ ନାଇଁ ଲାଗବାର୍ ତ? କାଁ ସେ ବୋଲମି? ମତେ ବେମାର ଧରିଛେ ଭା। କାଁ ସେ ବୋଇଲୁ? ତୁମର ସୁରୁ ନନୀ ଖୋଜୁଥିଲେ ବୋଲବ ଗୋ। ହଁ, ହଁ, ହେନ୍ତା ବୋଲମି। ମୁଇଁ ଯାଉଛେଁ ଗୋ ମାମୁ। ଯା, ଯା, ଯା। ଟାଟା ଗୋ। ଟାଟା। ବାଇ ବାଇ। ଆମର ଡ୍ରାଇଭର ଆଉଛନ୍, ଟାଟା, ଡ୍ରାଇଭର ସାଙ୍ଗେ ଯିବୁ। ଆମର ଲଲିତା ମିଲର ଡ୍ରାଇଭର ଏଟା ଆସୁଛନ୍, ତାକର ସାଙ୍ଗେ ଯିବୁ କଲେ କଲେ। ଉଲା ହେଇଛେ ଆଜ୍ଞା, ଟିକେ ଆଗକେ ଯାଉନ୍।